ଏନ୍ତା କାଣା ହେଲା ଯେ ଆମର୍ ଘରର୍ ସଭେ ମିଶିକରି ଧାନ୍ ମରାବାର୍‌କେ ପଡଲା। ଜୁହାର୍ ଗାଇସ୍, ଜୟ ମା ସମଲେଇ, ୱେଲକମ୍ କରୁଛେଁ ମୋର୍ ମିନି ବ୍ଲଗ୍‌ରେ। ଆପଣମାନେ କେନ୍ତା ଅଛ? I Hope ସେ ଭଲ୍ ଥିବ। ଆରୁ ଇଟା ଦେଖ ଗାଇସ୍, ମୁଇଁ ସକାଲୁ ସକାଲୁ ଆମର୍ ଖେତ୍‌କେ ପଲେଇ ଆଇଲିନ, କେନ୍ ଲାଗି ବଏଲେ ଆମର୍ ଧାନ୍ ମରୁଛେ କିନି ହେତର୍ ଲାଗି। ଆର୍ ଇଟା ଦେଖ, ମୁଇଁ ଆମର୍ ଧାନ୍ ଡୁଲିକେ ଆସିକି ଦେଖ୍ସି କି ଦେଖ, ପୁରା ଇନ ତ କିହେ ନିନ ଦେଖ। ଆରୁ କେନ୍‌କେ ଯାଇଛନ୍ ଯେ କିଆନେ, ଆର୍ କେତେବେଲେ ଆଏବା ଇ ଭିଲ୍ କିଆନେ, ଆରୁ ଗାଡ଼ି ଭିଲ୍ ନି ଆଏବା ତାହେଲେ ଏତେବେଲେ ତକର୍, ଆର୍ ଗାଡ଼ି ଯେତେବେଲେ ଆଏବା ହେତେବେଲେ ଏକା ଧାନ୍ ମଡ଼ାମୁ। ତ ଫାଇନାଲି ଗାଡ଼ି ପଲେଇ ଆଏଲାନ, ଆସ ତ ମୁଇଁ ଦେଖଉଛେଁ। ଆର୍ ଇଟା ଦେଖ, ଗାଡ଼ି ପଲେଇ ଆଏଲାନ, ଆରୁ ଷ୍ଟାର୍ଟ ତ ନି ହେବା ତାଲି, ଷ୍ଟାର୍ଟ ହେଲା କି କାମ୍ ହେବା। ଦେଖ କେତେବେଲେ ଷ୍ଟାର୍ଟ, ଇହାଚିନୁ ଷ୍ଟାର୍ଟ କରବେ ଲେଖେନ୍ ଲାଗୁଛେ। ଆର୍ ଇଟା ଦେଖ, ଧାନ୍ ମଡ଼ାବାରଟା କାମ୍ ଷ୍ଟାର୍ଟ ଭିଲ୍ ହେଇଗଲାନ, ଆର୍ ଇଟା ଅଧା କାମ୍ ହେଇ ଭିଲ୍ ଗଲାନ। ଦେଖ, ଦେଖ, ଇଟା କେନ୍ତା ପୁଆଲ୍ ଫିଗୁଛେ ଯେ। ତ ଚାଲ, ତମକୁ ପୁରା ଧାନ୍ ମଡ଼େଇ ସାରଲେ ଦେଖୁଛେଁ କେତେ ଧାନ୍ ହେଲା ଯେ ଆମର୍‌ଟା। ଆର୍ ଇଟା ଦେଖ, ଇଟା ଧାନ୍ ଅଛେ, ଆର୍ ହେଟା ପାଲ୍ ଡବା ଅଛେ, ଏନ ଭିଲ୍ ହେଟା ଧାନ୍ ଅଛେ। ତ ଇଟା ଦେଖ ପୁଆଲ୍, ଆର୍ ଧାନ୍ ତ ବନେଇ ହେଲା, ଆର୍ ଇଟା ପୁଆଲ୍ ଭିଲ୍ ବନେଇ ହେଲା। ଆର୍ ଇଟା ଦେଖ, ଗାଡ଼ି ଧାନ୍ ଦୁନା ମଡ଼େଇ ମୁଡ଼ା କରି ଯାଉଛେ ଦେଖ। ଆର୍ ଇଟା ମୁଇଁ ସିଧା ଘରକେ ପଲେଇ ଆଇଲିନ ଦେଖ, ଧାନ୍ ଦୁନା ମଡ଼େଇ ମୁଡ଼ା କରି। ଆରୁ ଗାଇସ୍, ଆଜ୍ ଆମେ ଆମର୍ ଘରେ ଘରେ ଧାନ୍ ମଡ଼େଇ ଦଉଛୁନୁ, କେନ୍ ଲାଗି ବଏଲେ ଜହ ଭୂତେର୍ ମାନେ ଭିଲ୍ ନିଜେ ଦେଖିନି। ତ ଗାଇସ୍, ଆଜିର ଭିଡିଓ ଇନ ଏଣ୍ଡ କରି ଦଉଛେଁ, ଅଇଲା ଆଏଲା ବେଲେ ଲାଇକ୍, ସବସ୍କ୍ରାଇବ୍ କରବ। ଜୁହାର, ଜୟ ମା ସମଲେଇ।